ଭୁଜି ଆନିଦେବା। ଇଟା କଥା ବୋଲି, ଇ କଥା କଲା କେଁ ପିଲାରେ। ଏ ଲୋକ ହେବା କରେ, ଇ ମୋର ଜୀବନ ହିଁ ବାଧି ଯାଉଛେ ପିଲା ଓ। ଦୂତୀ ଗୋ। ଦେଖୁଛ ନା, କାନ ବାନ୍ଧୁ। ତମର ଉନ୍ନା ଟିକେ ଦେଖି ଦେଖ। କାନ୍ଦୁଥିଲି। କାନ୍ଦୁଥିଲି ବେଲେ ତୋର ଆଖି ପାନି ହେଇଗଲା, କାନ୍ଦୁଥିଲି। ଇଟା ଗୁଟେ ଭକୁଆଟା ଏ। ତମେ ଭକୁଆ ଏ। ଯେନ୍ତା ଖରା ମାସ ହେଲାନ ଯେ ନୁଏଁ ବନ୍ଧ ସହର ଶୁଖି ଯାଉଛେ, ଆରେ ମାନେ ଲୋକର ପାଏନ୍ ବାହାରଲା। ଯେତେ ଆଁଠି ଆଁଠି କାନ୍ଦବ ବେଲେ, ଆଖିରୁ ଯଦି ଲୁହ ନି ବାହାରଲା ବେଲେ, ହେ କାନ୍ଦିର କୌଣସି ମୂଲ୍ୟ ନାହିଁ। ମତେ ଡକ୍ଟର ମନା କରିଛେ। ଏବେ ଡକ୍ଟର ହେଇଛେ, ଆରୁ ଏଟା ତ ଭଗବାନ ସିର୍ଜନା କଲା ଜିନିଷ କେ ଆଖିର୍ ଡକ୍ଟର ମନା କରବା। ହଏ ଗୋ, ମତେ ହେଇଥିଲା ବ୍ଲଡ ପ୍ରେସର। ଏ ମା, ତୋକେ ଜଣେ ଲୋକେ ନି ହେବାର, ଆମର ଭାରତର ଲୋକ ସମସ୍ତେ କେ ବ୍ଲଡ ପ୍ରେସର ଅଛି। ମୁଇଁ ଯାଇଥିଲି ଡକ୍ଟର ଘର, ଡକ୍ଟର ଚେକ୍ କଲାର ବଏଲା ଯେ ଦୂତୀ ସଜନୀ, ତୁମର ଦେହତି ପେନ୍ ନାଇଁ ନ ବଏଲା। କାହାକେ ଭକୁଆ ବନଉଛୁ? ହଏ। ଯାହାର ଦେହରେ ମାନେ ଜୀବ, ବାକି ଜୀବର କଥା ତ ମୁଇଁ ନାଇଁ କହିପାରେ। ମତେ ଯେନ୍ତା କରି ବୁନ୍ଦେକ ବାହାର କରିଦିଅ ଆଜ୍ଞା ବଏଲି। ଆର୍ ଗୁଟେ ଦିନ ଚେକ୍ କଲା, ଆର୍ ବଏଲା, ଦୂତୀ ସଜନୀ, ମୁଇଁ ଆର୍ ତୁମର ଦେହତି ପେନ୍ ନାଇଁ ନ, ଯଦି ଆଁଠି କରି କାନ୍ଦବ ବେଲେ ତମକେ ରକତ ବୁନ୍ଦେକ ବାହାରବା। ହେଥିର୍ ଲାଗି ନାଇଁ କାନ୍ଦେ ନା, ଫାଡ଼ି ଦେସି। ଦୂତୀ ଗୋ, ଆଗୋ କି ଖବର ଦେଇଅଛି ଦୂତୀ ଗୋ, ଆଗୋ କି ଖବର ଦେଇଅଛି ମତେ ସୁନା ଗୁରି ଲୋ, କହ ଲୋ ଦୂତୀ ଚତୁରୀ ଲୋ, ଦୂତୀ କେ କହ ଲୋ ଦୂତୀ କରିକି। କି ଖବର ଦେଇଅଛି, କି ଖବର ଦେଇଅଛି ମତେ ସୁନା ଗୁରି ଲୋ, କହ ଲୋ ଦୂତୀ ଚତୁରୀ ଲୋ, ଦୂତୀ କେ କହ ଲୋ ଦୂତୀ। ଆଗୋ ପଚାରୁଥିଲେ କି ମତେ, କହ ଲୋ ଦୂତୀ ତୁରିତେ ଲୋ, ଦୂତୀ କେ ଶୁଣିଲେ ଯିବି ପରତେ। ଦୂତୀ ଗୋ, ମତେ ମୋର୍ ମାଇ ପଚରୁଥିଲେ ଗୋ ଧନ। ହଏ, ପଚରୁଥିଲେ ମା ତ। ପଚରୁଥିଲେ ଗୋ। ଆର୍ କାଁ କାଣା ପଠେଇ ଦେଇଛନ୍ ଖାଇବାଟା? ତାର୍ ଘରେ ଥିର୍ ତ ଥିର୍ ରେ ବାବୁ, ମଣ ଫୁଟେ ନାଇଁ ପଉନା। ସତେ ଗୋ? ସବୁ ତ ଚାରଟା ଗୁଣ୍ଡା ରଖିଛି, ସବ୍ ଝାଡୁଛନ୍। ଆଗୋ ମୁଇଁ ରାମ ସେ ମୋର୍ ସୀତା, ତୋର୍ ନାମ ଅଟେ ଲଲିତା ଲୋ ଦୂତିକା, ତୋର୍ ନାମ ଅଟେ ଲଲିତା। ବୃଷଭାନୁ ସୁତା ଲାଗି, ହେ ଛଏଲି ରାଧା ଲାଗି, ଯିମି ପଛେ ମରି ଗୋ, କହ ଲୋ ଦୂତୀ ଚତୁରୀ। ଆଗୋ କି ଖବର ଦେଇଅଛି ମତେ ସୁନା ଗୁରି ଲୋ, କହ ଲୋ ଦୂତୀ ଚତୁରୀ।